ବର୍ଷା ତ ଛାଡ଼ିଗଲା, ହେଲେ କେତନିକେ ଦୁଃଖ ଦେଇଗଲା। ଉଜଡ଼ି ଯାଇଛେ ଚାଷୀର୍ ବଛକର ଅମଲ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜାଗାନୁ ଆଏଲା ଚାଷୀ ସମସ୍ୟାର ଦୁରୁଷ। ଧାନ ଖେଟ୍ ଧରିକି ସରକାରକୁ କ୍ଷତିପୂରଣ ମାଗୁଛନ୍ ଅନ୍ନଦାତା। ଛାଡ଼ିଗଲା ବର୍ଷା, ଦେଇଗଲା ଦୁଃଖ। ଖେତେ ଭାସୁଛେ ସୁନାର ଫସଲ, ଉଜଡ଼ି ଯାଇଛେ ବଛରକର ଅମଲ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜାଗାନୁ ଆଏଲା ଚାଷୀ ସମସ୍ୟାର ଦୁରୁଷ। ଧାନ ଖେଟ୍ ଧରିକି ସରକାରକୁ କ୍ଷତିପୂରଣ ମାଗଲେ ଅନ୍ନଦାତା। ଅଦିନିଆ ବର୍ଷା ଉଜଡ଼େଇ ଦେଲା ଚାଷୀର୍ ବଛରକର ଅମଲ। ଧାନ ପାଏବା ଆଶ୍ ଥି ପାନିନୁ ଧାନ କାଢ଼ି ନେଉଛେ ଚାଷୀ, ତ ଆର୍ କେନ ଖୁଲା ଆକାଶ ତଲେ ଭିଜିଛେ ଶହ ଶହ ବସ୍ତା ଧାନ। ଆର୍ ଚାଷୀର୍ ଇ ଦୁଃଖ ଦେଖିଲେ ଆଖିନୁ ଲୁହ ବାହାରି ପଡୁଛେ। ବଲାଙ୍ଗୀର ଜିଲ୍ଲାର ପୁଇଁତଲା, ଆଗଲପୁର, ଲୁଇସିଙ୍ଘା ସବୁନେ ସମାନ ଅବସ୍ଥା। ଧାନ ବହୁତ କ୍ଷତି ହେଇଯାଇଛେ। 3 ଦିନ 4 ଦିନ ଧାନ ବର୍ଷା ହେଲା, ପୁରା ଏପରି ପାଣି ହେଇଛେ ଡୁଲି ଭିତରେ ଯେନ୍ ଆଜ୍ଞା, ଧାନ ଦେଖିଲେ ପୁରା ମୁଡ଼େ ହାତିରେ ପୁରା ସେନା ଏପରି ପୁରା ଚାଷ ଏତେ କ୍ଷତି ହେଇଛେ। ତାପରେ ଦେଖ, ଆମେ ଯେନ୍ ଲୋକନୁ ଚାଷ ବାଡ଼ି କରବାର୍ ଲାଗି ପଇସା ପତର ବି ଆଣିଛୁଁ, ଇ ଧାନଟା ଭଲ୍ ନି ହେଲେ କେନ୍ତା ଲୋକ ସୁଝମୁ ଇଟା? ହାଁ, କି ଏତେ କ୍ଷତି ଯେନ୍ ହେଇଛେ, କି ସହଯୋଗଟେ କଲେ କି କାଣାଟେ ମିଲଲେ ଭଲ୍ ହେତା ଆଜ୍ଞା। ଇ ଦୁରୁଷ କଣ୍ଟାବାଞ୍ଜିର୍। କ୍ଷତିପୂରଣ ପାଏବା ଆଶ୍ ଥି ଧାନ ଖେଟ୍ ଧରିକି କ୍ୟାମେରା ଆଗେ ସରକାରକୁ ନିଜର ଦୁଃଖ ଜନଉଛନ୍ ଚାଷୀମାନେ। ଅଦିନିଆ ବର୍ଷା ଲାଗି କଟା ଧାନ ଖଲାରେ ଆର୍ କେତେ ଧାନ ଜମିରେ ରହିକି ଖରାପ ହେଲାନ। ବଙ୍ଗୋମୁଣ୍ଡା, ତୁରେକେଲା, ମୁରିବାହାଲ ନି ଭିଲ୍ ଚାଷୀମାନଙ୍କର ସମାନ ଅବସ୍ଥା। ମୋର୍ 4 ଏକର ଜମିନ୍ ପୁରା ପାଣି ଭିଜି ଯାଇଛେ ଆଜ୍ଞା। କାଟିଥିଲି, କିଣି ବୁହି ପାରବାର୍ ନାଇଁ କି ଆଣି ପାରବାର୍ ନାଇଁ କି କିଛି ନାଇଁ ଆଜ୍ଞା। ଜାଗାରେ ରହିଯାଇଛେ, ପୁରା ପାଣି ଚାପି ଯାଇଛେ ଆଜ୍ଞା। ଲାଖ ଉଧାର କରି କରି କରିଥିନୁ ଆଜ୍ଞା, 4 ଏକର ଜମିନ୍ର। ସରକାର ଏଥି କିଛି ଗୁଟେ ଆମକେ ସାହାଯ୍ୟ ନାଇଁ କଲେ ତ ନାଇଁ ହୁଏ ଆଜ୍ଞା। ମୋର୍ 2 ଏକର ଜମିନ୍ ଧାନ କାଟିଛେଁ, ପୁରା ଗାଲି ହେଇଗଲାନ, ପାଣିରୁ ଉଦ୍ଧାର ହେଇପାରବାର୍ ନାଇଁ କି ଖେତରୁ ଖଲାକେ ବି ଆସି ପାରବାର୍ ନାଇଁ। ସେଥି ସେ କାଣା କରମି କାଣା ନାଇଁ, ମୁଇଁ ସେ ଲାଖ ଉଧାର କରି ରହିଛେ, ଗରିବ ଲୋକ୍। କାଁ ବୁଦ୍ଧି କରିକି ମୁଇଁ ଚଲମି, ମୋର୍ ପରିବାର ପୁଷମି? ଇହାଦେ ଖାଏ ପାଟନାଗଡ଼ର ଇ ଦୁରୁଷ ଉପରେ ନଜର ପକଉନ୍। ଠିକ୍ ସମୟାନେ ମଣ୍ଡି ନାଇଁ ଖୁଲବା ଲାଗି କେନ୍ତା ହଇରାଣ ହେଇଛନ୍ ଚାଷୀମାନେ। ଇନ ବି ଜମିନେ ଧାନ ପଡ଼ିଥିବାର ବେଲକେ ଖଲାନେ ଧାନ ଉଦା ହେଇଛେ। ସରକାର ଗ୍ରାଉଣ୍ଡକେ ଆଇକି ଆମର୍ ସ୍ଥିତି ଦେଖ ବୋଲି ଆର୍ କ୍ଷତିପୂରଣ ଦିଅ ବୋଲି କହୁଛନ୍ ଚାଷୀମାନେ। ଆଜ୍ଞା, ଇଟା ତାର୍ ମାନେ ଇଟା ସବୁ ପଡ଼ି ଯାଇଛେ। ଧାନ ମଣ୍ଡିକେ ନେଲେ ବି ନି ଚଲେ, ପେଚ୍ ପାଚ୍ କରସନ୍। 3 ଏକର ଚାଷ କରିଥିନି ମୁଇଁ। ଇଟା ସବୁ କ୍ଷତି ହେଇଯାଇଛେ, ସବୁ ପଟା ମାରଲା ମେତାନ୍ ପଡ଼ିଯାଇଛେ, ଏଥି ତେହିଁ କରି ପଡ଼ିଯାଇଛେ, କାଟଲେ ବି କାଟି ନି ହୁଏନ, ସବୁ ଗଜା ବାହାରି ଯାଇଛେ। ସବୁ କୁହିଗଲା ଆରୁ ବର୍ଷାର୍ ଲାଗି। ଆରୁ କାଁ କରମୁ ଆଜ୍ଞା, କିଛି ସୁବିଧା ନି ମିଲେ, ଦେଶ୍ ଯିମୁ। କେନ୍କେ ଯିବ? ଦେଶ୍ ଯିମୁ, ଆର୍ କେନ୍କେ ଯିମୁ? ମଣ୍ଡିକେ ଆର୍ କେନ୍ ନେବା ଆଜ୍ଞା? ଇଟା ବାନ୍ଧସନ୍। ହଁ। ଆର୍ ଚଲବ କେନ୍ତା କରି ଚଲ? ଆର୍ କାଁ ଆର୍ ଚଲମୁ ଆଜ୍ଞା, ବାହାର୍ ଇଟା ଗୁଟେ ଗୋଟେ ହେଇଯିମୁ। ଖାଲି ଧାନ୍ ନାଇଁ ସେ, ଅଦିନିଆ ବର୍ଷା ଲାଗି ରେଢ଼ାଖୋଲନେ କପା, ମୁଗ୍, ବିରି, ମାଣ୍ଡିଆ, ପନିପରିବା ସବୁ ନଷ୍ଟ ହେଇଛେ। ହେଲେ ଆଜି ତକ୍ କେନ୍ସି ସରକାରୀ ବାବୁ ନାଇଁ ଆଏବାର୍। ଧାର୍ ଉଧାର୍ କରିକିନା ଚାଷ୍ କରିଥିନୁ, ଇହାଦେ କାଣା କରମୁ ବୋଲି ସରକାରକୁ ପଚରେଇଛନ୍ ଚାଷୀମାନେ। ସୋସାଇଟିରୁ ଲୋନ୍ ଆଣିଥିଲୁ, ଏଣୁ ତେଣୁ ଲୋନ୍ ଆଣିକିରି ବହୁତ ଗୁଡ଼ିଏ ଲୋନ୍ କରିକିରି ଏଇଟା କରିଥିଲୁ। ଏଇ ଯଦି ଏଇଟା ନାଇଁ ହଉଛେ, ଆମେ କାଣା କରମୁ ବୋଲି ଚିନ୍ତା ଅର୍ଥରେ ପଡ଼ିକିରି ଇଥିର୍ ବାବଦରେ କେଜାଣି ବିଷ ଖାଇକି ମରବାର୍ ଲାଗି ବି ଯିବାକୁ ପଡ଼ବା ଯେନେ ହିସାବ ହେଲାନ। ମାଣ୍ଡିଆ ଚାଷ କରିଥିଲୁ 5 ଏକର, ଆର୍ ଲୋନ୍ ବାଡ଼ି କରିକିନି ଟ୍ରାକ୍ଟର ଲଗେଇଥିଲୁ। ତାପରେ ଅଦିନିଆ ବର୍ଷା ହେବାରୁ ଅମଳ ସବୁ ଖରାପ ହେଇଯାଇଛେ, କଳା ହେଇଯାଇଛେ, ବିକ୍ରି ହେଇପାରେ ନାଇଁ କି ଖାଇପାରୁ ନାଇଁ। ଆର୍ ସରକାରଙ୍କୁ କିଛି ନିବେଦନ କରୁଛୁଁ, ସହାୟତା କରୁନ୍। ହାତୀ ଖାଇଲା। ଏଣୁ ଆଜ୍ଞା, ବର୍ଷା ପାଣିରେ ଯାହା ନଷ୍ଟ କରିଥିଲୁ ତାହା ନଷ୍ଟ ହେଇଗଲା, ଗଜା ହେଇଗଲା। ଏଣୁ ଖାଇ ହେବ ନାହିଁ କି ବିକ୍ରି ହେଇପାରିବ ନାହିଁ ଆଜ୍ଞା। ଏଣୁ ଆମେ ନିବେଦନ ସରକାରକୁ କରୁଛୁ ଯେ ଯାହା କିଛି ସହାୟତା ଦେଲେ ଆମେ ଉପକୃତ ହେଇପାରିବୁ ଆଜ୍ଞା। ସେନ୍ତା ନୂଆପଡ଼ା ନି ଭିଲ୍ ଚାଷୀର ଅବସ୍ଥା ବେହାଲ। ସାରାବଙ୍ଗ ଗାଁର ଜୋହନ ରାଉତ ଆର୍ ଜଗତ ରାଉତକର ଖେତେ ପାନି ଲହରା ମାରୁଛେ। ଜମିରେ ଧାନ ବିଡ଼ା ଭିଜିକି ନଷ୍ଟ ହେବାକେ ବଏଲାନ। 4 ଏକଡ଼ କରିଥିଲି, ଆରୁ 2 ଏକଡ଼କେ ଯେନ୍ତା କରି ରପଟି ଦେଲି, ଆଉ 2 ଏକଡ଼ ସବୁ କରପା ରହିଗଲା। ଆଉ କାଣା ଉପାୟ କରମି, ମୋର୍ କୁଟୁମ୍କେ କେନ୍ତା ପାଲମି ବୋଲିକରି ଚିନ୍ତା ଲାଗୁଛେ। ଗଜା ହଉଛେ ଇଛନ୍, 3 ଦିନ ତ ହେଇ ସାରଲା ପାଏନ୍ କିନି। ଚାଷବାସ କରିଥିଲୁଁ ଲୋନ୍ ନେଇକରି, ଆଉ ଏବେ ତ ମଣ୍ଡି ଲେନେ ବି ନେମି ଯେ ଧାନ୍କେ ତ ସେ ମଣ୍ଡି ବାଲା ନି ଉଠାଏ। ଏନ୍ତି କର୍ମି, ସେନ୍ତି କର୍ମି, ତମର୍ ଧାନ୍ ଭଲ୍ ନି ନା। ଆମର୍ ଲୋନ୍ ଲୁନା ଅଛେ କି ଛୁଟ୍ କରବେ କି ଲୋନ୍‌କେ କାଟ୍‌ବେ କି ଆମକେ କିଛି ଦେବେ, ତ ଆମେ କୁଟୁମ୍‌କେ ଚଲେଇ ପାରମୁ। ଉଜୁଡ଼ି ଯାଇଛେ ଚାଷୀଙ୍କର ଫସଲ, ପାନିଥି ଭାସୁଛେ ଚାଷୀର ଭାଗ୍ୟ। ଇ ଦୁରୁସ୍ ହେଉଛେ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜାଗାର। ସରକାରକୁ କ୍ଷତିପୂରଣ ମାଗୁଛନ୍ ଅନ୍ନଦାତା। ବଲାଙ୍ଗୀର ଜିଲ୍ଲା ଲୁଇସିଙ୍ଘାନୁ ରାଧେଶ୍ୟାମ ହାତୀ, କଣ୍ଟାବାଞ୍ଜିନୁ ହୁଲେଶ୍ୱର ହଂସ, ପାଟନାଗଡ଼ନୁ ସଦାଶିବ ସରାଫ, ରେଢ଼ାଖୋଲନୁ ଶଙ୍କର ପୃଷ୍ଟି ଆର୍ ନୂଆପଡ଼ାନୁ ଯୁଧିଷ୍ଠିର ପଟେଲଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।